ଆଜି ଆମେ କିଚେନ୍ ରୁମ୍‌ର ଟେପ୍‌କେ ବନାମାର୍, ଯେନ୍ତିକି ପାନି ଠପ୍ ଠପ୍ ଥିପୁଛେ। ଆପଣମାନକେ ଦେଖଉଛେ ମୁଇଁ କେନ୍ତି କରି ବନେଇସନ୍ ବୋଲିକରି ସେଟାକେ। ଯେତେବେଲେ ବି ବାଥରୁମ୍ କି କିଚେନ୍‌ର ଯାହା ବି ଯଦି ପାଇପ୍ ଖରାପ ହେଇଯାଇଛେ, ବନାଇବା ଲାଗି ଚାହୁଁଛନ୍ ବେଲେ ଫାର୍ଷ୍ଟରେ ନେସିକି ତାର୍ ଟେପ୍‌ଟା ବନ୍ଦ କରିଦେବେ ଉପରୁ, ଛାତ ଉପରଟା ଯେନ୍ଟା ଥିସି। ଦେଖଉଛେ ଆପଣମାନକେ। ଏଟା ଟାଙ୍କି, ପାନି ଟାଙ୍କିରୁ ଡାଇରେକ୍ଟ ଏଟା ଯାଇସି, ଯେନ୍ଟା କି ଆପଣଙ୍କର ବାଥରୁମ୍ ବି ଯିବା କି କିଚେନ୍ ଯିବା, ଯାହା ବି ଯିବା। ତ ଏଟା ଡାଇରେକ୍ଟ ଇ ସାଇଡ୍‌ରେ ବନ୍ଦ କରିଦେବେ ଫାର୍ଷ୍ଟରେ। ଏବେ ଯାହା ବି ଯଦି କରବେ ନେସିକି ଡାଇରେକ୍ଟ ସେ ନେକେ ଯାଇକରି ଆପଣମାନେ କରବେ। ମୁଇଁ ଦେଖଉଛେ କେନ୍ ହିସାବରେ କରବାଟା ବୋଲିକରି। ମାତ୍ର ଫାର୍ଷ୍ଟରେ ବନ୍ଦ କରବେ ଆଘ, କାଏଁଯେ କି ନାଇଁ ହେଲେ ପାନି ପୁରା ବାଥରୁମ୍ ଯାକ କି କିଚେନ୍ ରୁମ୍ ଯାକ ହେଇଯିବା। ତ ସେଥିର୍ ଲାଗି ଆଘ ପାନି ବନ୍ଦ କରବେ ଉପରୁ, ଛାତ ଉପରୁ ପାନି ବନ୍ଦ କରବେ, ଯେନ୍ଟା କି ଆପଣଙ୍କର ଟାଙ୍କିରୁ ପାନି ଯାଉଛେ, ସପ୍ଲାଏ ହଉଛେ, ସେ ଫାର୍ଷ୍ଟ ପାନି ସପ୍ଲାଏକେ ବନ୍ଦ କରବେ ଫାର୍ଷ୍ଟରେ, ତାପରେ ଯାଇକରି ବନେଇବେ ଯେନ୍ଟା ବି। ଫାର୍ଷ୍ଟରେ ନାଇଁ ଯେନ୍ ବି ଟେପ୍ ଯଦି ଖରାପ ହେଇଯାଇଛେ, ସେ ଟେପ୍‌କେ ଆମେ ଟିକେ ଖୋଲିଦେମା। ଖୋଲମା ବେଲେ କାଣା କି ସମସ୍ତେ ଭାବସନ୍ ଯେ ଟେପ୍ ଖରାପ ହେଇଗଲା ନା, ପାନି ଥପ୍ ଥପ୍ ଥିପୁଛେ ବୋଲିକରି। ତ ଏଇ ଜିନିଷଟା ଆପଣମାନେ ଦେଖିପାରବେ ଯେ ଏଇଟା ଖୁଲି ବି ହେସି ସେନେ। କାଁଯେ କି ସେନର୍ ଗୋଟେ ୱାସରଟା ଗୋଟେ ଏଇଟା ହେଇଯାଇଥିସି ୱାସରଟା। ତ ସେ ୱାସରକେ ଆମେ ଲଗାବା ଲାଗି ନେସିକି ପୁରା ଖୁଲବାକେ ପଡ଼ସି ସବୁ ଯାକକେ। ଆର୍ ସବୁ ଜିନିଷଟା ଖୁଲସି ଏଇନେ। ଆପଣମାନେ ଦେଖି ବି ପାରୁଥିବେ, ଏଇ ଜିନିଷଟା ମାନେ ନଟ୍‌ରେ ସବୁ ଯାକ ଫିଟ୍ ହେଇଥିସି। କାଁଯେ କି ଗୋଟେ ନଲଟା ଯଦି ଫିଟ୍ ହେଇଛେ ବୋଲେ ତାର୍ ସବୁ ଜିନିଷ ଫିଟ୍ ଏକା ହେଇଥିବା। ତ ଆପଣମାନେ ଦେଖିପାରୁଥିବେ ଯେ ତାକେ ପୁରା ଆରାମ ସେ ଏଇ ଜିନିଷ ମାନେ ବାକି ଯେନ୍ ଯେନ୍ ଆଇଟମ୍ ମାନେ ଦରକାର ଖୁଲବା ଲାଗି, ସେ ପାନା ପେଚକସ୍ ଆପଣମାନକେ ଦରକାର ପଡ଼ବା ଏକା। ତ ସେନର୍ ଲାଗି ନେସିକି ମୁଇଁ ଆମର୍ ଯେନ୍ଟା କି କିଚେନ୍ ରୁମ୍‌ରଟା ଖରାପ ହେଇଯାଇଥିଲା ଟେପ୍, ତ ସେ ଟେପ୍‌କେ ମୁଇଁ ବନାବା ଲାଗି ନେସିକି ଫାର୍ଷ୍ଟରେ ଇ ୱାସର ଯେନ୍ଟା ଦେଖୁଛନ୍, ଇ ୱାସରଟା ଖରାପ ହେଇଯାଇସି। ତ ଇନେ ଯେନ୍ not ଗୋଟେ ଲାଗିଛେ, ସେ ନଟ୍‌କେ ନେସିକି ଫାର୍ଷ୍ଟରେ ଖୋଲିଦେବେ ଆପଣ। ପ୍ଲାସ୍‌ରେ, ଛୋଟିଆ ତ ପାନା ନାଇଁ ମିଲେ, ପ୍ଲାସ୍‌ରେ ଆଖା ଟିକେ ପୁରା ଏଇଟା କରିଦେଲେ ଖୁଲିଯିବା ଆରାମସେ। ଆଉ ସେଟା ଖୋଲି କରି ନେସିକି ତାକେ ଟିକେ ବୁଲେଇ ଦେବେ। Not ପଡ଼ି ଯାଇସି, ଟିକେ ଦେଖିକରି କେୟାରଫୁଲି ତାକେ ନଟ୍‌କେ ରଖିଦେବେ, କାଁଯେ କି ଆର୍ ନାଇଁ ମିଲେ ଛୋଟିଆ ଛୋଟିଆ not ମାନେ। ତ ତାକେ ନେସିକି ୱାସରକେ ସାଇଡ୍‌ରେ ରଖିଦେବେ କାଢ଼ି କରି। ପୁରା ଟିକେ ଟାଇଟ୍ ଲାଗ୍ସି ଯେନ୍ଟା କି ଖୁଲବା ଲାଗି ଆଖା। ଆଉ ସେ ସାଇଡ୍‌ରେ ରଖିଦେବେ, ଆଉ ଗୋଟେ ନୂଆ ୱାସରଟା ଚେଞ୍ଜ କରବେ। ନୂଆ ୱାସର ବୋଲେ ଦେଖିଦିଅନ୍ ଆପଣମାନେ ବି, ଇ ୱାସର ଲାଗି ଏକା ପାନି ଥପ୍ ଥପ୍ ଥିପସି, କାଁଯେ କି ୱାସରଟା ବେଶୀ ଦିନ ନେଲା ବୋଲେ ନେସିକି ସଫ୍ଟ ହେଇଯାଇଥିସି। ତ ସେନର୍ ଲାଗି ନେସିକି ୱାସରଟା ଚେଞ୍ଜ କରିଦେଲେ ନେସିକି ପାନି ବନ୍ଦ ହେଇଯାଇସି। ତ ୱାସରଟା ନେସିକି ଆର୍ କେନ୍ ହିସାବରେ ତାକେ ଟାଇଟ୍ କରବେ ଆର୍ କେନ୍ ହିସାବରେ ଲଗାଇବେ? ଉଲ୍ଟା ଯଦି ଲଗାଇବେ ବୋଲେ ଆଉ ଥରେ ବି ସେ ଜିନିଷଟା ଆରମ୍ଭ ହେବା, ପାନି ପଡ଼ବାଟା ଟିକେ ସ୍ପିଡ୍ ହେଇଯିବା। ତ ସେନର୍ ଲାଗି ନେସିକି ତାକେ ୱାସରଟାକେ ଫିଟ୍ କରିଦେବେ, ଆଉ ଯେନ୍ ଛୋଟିଆ not ଥିଲା ସେ ନଟ୍‌କେ ବି ଫିଟ୍ କରବେ, କାଁଯେ କି ୱାସର ନାଇଁ ହେଲେ ଲୁଜ୍ ହେଇଯିବା, ଧୀରେ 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 ତଲକେ ପଳେଇ ଆସବା। ତ ସେନର୍ ଲାଗି ନେସିକି ନଟ୍‌କେ ଲଗାବାକେ ପଡ଼ସି। ଆଉ ପ୍ଲାସ୍‌ରେ ଟିକେ ଟାଇଟ୍ କରିଦେବେ। ଟାଇଟ୍ କରି ସାରଲା ପରେ ନେସିକି ଦେଖବେ ଯେ ବେଶୀ ଟାଇଟ୍ ନାଇଁ କରବେ, ନାଇଁ ହେଲେ ୱାସରଟା ପୁରା ଫାଟିଯିବା ବେଶୀ ଟାଇଟ୍ ଯଦି କରିଦେବେ ବୋଲେ। ଜଷ୍ଟ ନର୍ମାଲ କରିଦେବେ, ଟିକେ ଟିକେ ହଲୁଥିବା ଯେନ୍ତି ଆରାମସେ। ତାପଛେ ନେସିକି ଉପରେ ଆଉ ଥରେ ଯେନ୍ତିଟା ସେନ୍ତି ଫିଟିଂ କରିଦେବେ। ଏଇ ଜିନିଷଟା ମାନେ ଆପଣମାନକେ ଭାବବାକେ ପଡ଼ବା, କାଁଯେ କି ସମସ୍ତେ ଭାବସନ୍ ଯେ ୱାସରଟା ଟେପ୍ ଖରାପ ହେଇଗଲା ନା, ସେ ୱାସର ଏନ୍ତା ହେଇଛେ ବୋଲିକରି କିଏ ବି ନାଇଁ ଜାଣନ୍। ତ ସେନର୍ ଲାଗି ସମସ୍ତେ ଟେପ୍ ବଦଲେଇ ଦେସନ୍। ଆଉ ସେନର୍ ଲାଗି ନେସିକି ଗୋଟେ ପ୍ଲମ୍ବରକେ ଡାକବାକେ ପଡ଼ସି, ତାକେ ଟଙ୍କା 200 ଦେବାକେ ପଡ଼ବା। ତ ନିଜେ ନିଜେ ଆପଣମାନେ ବି ଘରେ ଏଇ ଜିନିଷଟା କରିପାରବେ ଆରାମସେ, କିଛି ଅସୁବିଧା ନାଇଁ, ନିଜେ ଏକା। ମୁଇଁ ତ ଯାହା ବି କାମ ଯଦି ଘରେ ଖରାପ ହେଇଗଲା ବୋଲେ ମୁଇଁ ନିଜେ ଏକା ରିପେୟାର କରସି। ଆପଣମାନେ ତ ଦେଖୁଥିବେ, ଗ୍ୟାସ୍ ବି ଯଦି ଖରାପ ହେଇଗଲା ବୋଲେ ଗ୍ୟାସ୍ ବି ମୁଇଁ ରିପେୟାର କରିଦେସି। ଆଉ ସବୁ ଜିନିଷଟା ଟିକେ ଟିକେ ଜାଣବାକେ ପଡ଼ସି। ଆଉ ସେନର୍ ଲାଗି ନେସିକି ଆରାମସେ ପାନି ବି ଟିକେ ଇ ଯେନ୍ ନଲଟା ଖରାପ ହେଇଯାଇଛେ ଟେପ୍‌ଟା, ସେ ଟେପ୍‌କେ ବି ଟିକେ ବନେଇଦେଲି। ଆଉ ଆପଣମାନେ ସକ୍ସେସ୍ ଅଛେ କି ନାଇଁ ମୁଇଁ ଆପଣମାନକେ ଦେଖଉଛେ, ଚାଲୁଛେ କି ନାଇଁ ବୋଲିକରି, ପାନି ଥପ୍ ଥପ୍ ଥିପୁଛେ କି ନାଇଁ ବୋଲିକରି। ଆଉ ପାନି ପୁରା ତ ଏଇଟା ରେଡି ହେଇଯାଇଛେ, ଏବେ ଖାଲି ପାନି ବାହାର କର୍ମା ଏବେ। ଆର୍ କେନ୍ତି ଅଛେ ଯେ ସେଟା ଦେଖେଇବି ଆପଣମାନକେ ମୁଇଁ। ଆର୍ ହାତ ଟିକେ ଧୋଇଦେମା ଇନେ, ପାନି ବି ପୁରା ବାହାରିଗଲା। ଆର୍ ପାନି ଯେନ୍ ଥିପବାଟା ନେସିକି ସେଟା ବନ୍ଦ ହେଲା କି ନାଇଁ ଯେ ସେଟା ହେଲା ମେନ୍ ଜିନିଷଟା। ପାନି ତ ବାହାରୁଥିଲା, ଏଇ ଯେନ୍ ପାନି ଥିପୁଥିଲାଟା ପୁରା ବନ୍ଦ।